Hello everyone, good morning to all. Last class ଆମେ ଦେଖିଥିଲା ଏନାଟୋମି ଅଫ୍ ଟେଷ୍ଟିସ୍ ନା, ଯେନ୍ଥିରେ କି ଆମେ ଡିଫରେଣ୍ଟ ପାର୍ଟ ମାନେ ଡେସ୍କ୍ରାଇବ୍ କରିଥିଲା, ଯେନ୍ଟା କି ମେନ୍ ଫଙ୍କସନ୍ ଥିଲା ତମର କହିଥିଲି ସେମିନିଫେରସ୍ ଟ୍ୟୁବ୍ୟୁଲ୍, ଯିଏ କି ତମର କାଣା ସ୍ପର୍ମ ପ୍ରଡକ୍ସନ୍ କହୁଛେ, ମିନ୍ସ ଇ ଟ୍ୟୁବ୍ୟୁଲ୍ ଭିତରେ ତମର ସ୍ପର୍ମ ପ୍ରଡକ୍ସନ୍ ହଉଛେ। ତ ଏଟାକେ ଆର୍ ଟିକେ ଭିତରକେ ଯାଇକରି ଦେଖମା, ଆର୍ ତାର୍ ଷ୍ଟ୍ରକ୍ଚରଟା ଯେନ୍ତା ହେବା ଦେଖ, TS of ଟେଷ୍ଟିସ୍ ଅର୍ କହେମା ସେମିନିଫେରସ୍ ଟ୍ୟୁବ୍ୟୁଲ୍। ତ ଯେତେବେଲେ ଗୁଟେ ଟେଷ୍ଟିସ୍କେ ଟ୍ରାନ୍ସଭର୍ସ ସେକ୍ସନରେ କଟ୍ କର୍ମା, ମିନ୍ସ ସପୋଜ ଏଟା ଗୁଟେ ଟେଷ୍ଟିସ୍ ହେ, ଇନୁ ବହୁତଟେ ଲୋବ୍ୟୁଲ୍ସ ଅଛେ। ଲୋବ୍ୟୁଲ୍ସ ତମର କେତେ ଅଛେ? 250ଟା। ଆର୍ ଗୁଟେ ଲୋବ୍ୟୁଲ୍ନୁ 1 ଟୁ 3 କାଣା ଅଛେ ତମର? କାଣା ସେମିନିଫେରସ୍ ଟ୍ୟୁବ୍ୟୁଲ୍ ଅଛେ। ତ ଯେତେବେଲେ ଆମେ ତାକେ କଟ୍ କରୁଛୁଁ, ତ ସେ ଷ୍ଟ୍ରକ୍ଚରଟା ଏନ୍ତା ଓଭାଲ ସେପ୍ଡ ହେବା ଅର୍ ସାର୍କୁଲାର ସେପ୍ଡ, ହେଲା। ତ ଆମେ ଯେତେବେଲେ କଟ୍ କରୁଛୁଁ, ତ ବହୁତଟେ ଥିବା ପିଲେ, ତ ଆମେ ତାର କିଛି ପୋର୍ସନଟେ ମ୍ୟାଗ୍ନିଫାଏଡ୍ କରି କରି ଦେଖିଛୁଁ। ତ ମାମାଲିଆନ୍ ଟେଷ୍ଟିସ୍ ଅର୍ ହ୍ୟୁମାନ୍ ଟେଷ୍ଟିସ୍ର ଆମେ TS କହିପାରମା, ହେଲା। ତ ଦେଖ ଡାଇଗ୍ରାମରେ, ଇଟା ହଉଛେ ତମ ସେମିନିଫେରସ୍ ଟ୍ୟୁବ୍ୟୁଲ୍ ପିଲେ, ହେଲା, ଯେନ୍ଟା କି ଟ୍ୟୁବ୍ ଲାଇକ୍ ଲମ୍ବି ଥିବା ପୁରା। ତ ଟ୍ରାନ୍ସଭର୍ସ ସେକ୍ସନ କାଟିଦେମା ବେଲେ ଅବଭିୟସଲି ସାର୍କୁଲାର ଷ୍ଟ୍ରକ୍ଚର ହେବା। ତ ଦେଖ, ବହୁତଟେ ସେଲ୍ ମାନେ ଅଛେ, ହେଥିଲାଗି ଡିଫରେଣ୍ଟ ଡିଫରେଣ୍ଟ କଲରରେ ମୁଇଁ ଦେଇଛେଁ, ବୁଝିପାରବ। ତ ଆସୁଁ ଗୁଟେ ସେମିନିଫେରସ୍ ଟ୍ୟୁବ୍ୟୁଲ୍ର ଷ୍ଟ୍ରକ୍ଚରକେ। ତ ଦେଖ, ସେମିନିଫେରସ୍ ଟ୍ୟୁବ୍ୟୁଲ୍ର ଆଉଟରମୋଷ୍ଟ ଲେୟାରକେ କହିପାରମା ବେସମେଣ୍ଟ ମେମ୍ବ୍ରେନ୍, ଯେ ବେସମେଣ୍ଟ ମେମ୍ବ୍ରେନ୍ କି ସେମିନିଫେରସ୍ ଟ୍ୟୁବ୍ୟୁଲ୍କେ କଭର କରିଛେ। ବଟ୍ ଇଣ୍ଟରନାଲି ଦେଖ, ପ୍ୟାକେଜ ଅଫ୍ ସେଲ୍ ଅଛେ ଅର୍ କ୍ୟୁବଏଡାଲ ଜର୍ମିନାଲ ସେଲ୍ ଅଛେ, ତାହାକେ କହେମା ଜର୍ମିନାଲ ଇପିଥେଲିୟମ୍। ମୁଇଁ କହିଥିଲି ଜର୍ମିନାଲ ଇପିଥେଲିୟମଟା ଓନ୍ଲି ଜର୍ମ ସେଲ୍ରେ ଦେଖାଯାଏସି। ତ ମେଲ୍ରେ ତ ଇ ଜର୍ମିନାଲ ଇପିଥେଲିୟମଟା ତମର କେନୁ ଦେଖାଯାଉଛି? କାଣା ସେ କହିପାରମା ସେମିନିଫେରସ୍ ଟ୍ୟୁବ୍ୟୁଲ୍ର ଇଣ୍ଟରନାଲ ଲାଇନିଂରେ ଦେଖାଯାଉଛି, ହେଲା। ତ ଇ ଯେନ୍ ଇଣ୍ଟରନାଲ ଲାଇନିଂ ଗୁଟେ ଥିସି ପିଲେ, ଇଣ୍ଟରନାଲ ଲାଇନିଂ ଯେନ୍ଟା ଅଛେ, ଇଟା ହଉଛେ ତମର କାଣା ଜର୍ମିନାଲ ଇପିଥେଲିୟମ୍, ହେଲା। ତାରପରେ ଗୁଟେ ସେମିନିଫେରସ୍ ଟ୍ୟୁବ୍ୟୁଲ୍ରେ ଯୁଡ଼େ ଟାଇପ୍ ଅଫ୍ ସେଲ୍ ଅଛେ। ଗୁଟେ ଦେଖ, ଇଲଙ୍ଗେଟେଡ୍ ସିଲିଣ୍ଡ୍ରିକାଲ ଲାଇକ୍ ଷ୍ଟ୍ରକ୍ଚର ଅଛେ, ତ ସେ ସେଲ୍କେ ସେର୍ଟୋଲି ସେଲ୍ ଅର୍ ସଷ୍ଟେଣ୍ଡିକୁଲାର ସେଲ୍ କୁହାଯାଏସି, ହେଲା। ଆଉ ଗୁଟେ ଟାଇପ୍ ଅଫ୍ ସେଲ୍ ଅଛେ, ତାହାକେ କୁହାଯାଏସି ଇନୁ ସ୍ପର୍ମାଟୋଜେନିକ୍ ସେଲ୍। ଇନୁ ମେନସନ୍ ନାଇଁ କରି, କାଏଁ ହେଲା ଯେ ମୁଇଁ ତାକେ ଆଉ ମ୍ୟାଗ୍ନିଫାଏଡ୍ କରି କରି ତମକୁ ବୁଝାମି, ହେଲା। ତ ଯୁଡ଼େ ଟାଇପ୍ ଅଫ୍ ସେଲ୍ ଥିସି। ନେକ୍ସଟ, ଇଟା ଗଲା ତମର ସେମିନିଫେରସ୍ ଟ୍ୟୁବ୍ୟୁଲ୍ ଭିତରେ। ଆଉଟର ଟ୍ୟୁବ୍ୟୁଲ୍ରେ ମିନ୍ସ ଯେନ୍ ସ୍ପେସ୍ ଅଛେ, ଦେଖ, ସେମିନିଫେରସ୍ ଟ୍ୟୁବ୍ୟୁଲ୍ ଅଛେ, ତାର ପାଖେ ସ୍ପେସ୍ ମାନେ ଅଛେ କି ନାଇଁ? ତ ଇ ଲୋବ୍ୟୁଲ୍ ଭିତରେ ଯେନ୍ ସ୍ପେସ୍ ମାନେ ଅଛେ, ଇ ସ୍ପେସ୍ରେ କାଣା ନର୍ଭ ମାନେ ବହୁତଟେ ଯିବା, ବ୍ଲଡ୍ ଭେସେଲ୍ ମାନେ ସପ୍ଲାଏ ହେଇଛେ, ହେଲା। ତାର ସାଙ୍ଗେ ଆଉ ଗୁଟେ ସ୍ପେସିଆଲ ଟାଇପ୍ ଅଫ୍ ସେଲ୍ ଥିସି, ତାହାକେ କୁହାଯାଏସି ଲେଡିକ୍ ସେଲ୍ ଅର୍ ଇଣ୍ଟରଷ୍ଟିସିଆଲ ସେଲ୍, ହେଲା। ତ ଯଦି ଦେଖମା, ଟୋଟାଲ ଡାଇଗ୍ରାମରେ ତିନଟା ସେଲ୍କେ ବୁଝେଇଛେ। ଗୁଟେ ହଉଛେ ସର୍ଟୋଲି ସେଲ୍, ଆର୍ ଭିତରେ ଯେନ୍ ଅଛେ, ଇଟା ହଉଛେ ତମର କୁହାଯାଉଛେ କାଣା ସ୍ପର୍ମାଟୋଜେନିକ୍ ସେଲ୍। ଇଟା ମାନେ ସବୁ ତାର ମଡିଫିକେସନ୍ ମାନେ ହେଇଛେ, ଅର୍ କହିପାରମା ମେଲ୍ ଜର୍ମ ସେଲ୍, ହେଲା। ହ୍ୟୁମାନ୍ର ମେଲ୍ ଜର୍ମ ସେଲ୍ ମାନେ ଇଟା ଅନ୍। ଆଉ ଯେନ୍ ରେଡ୍ କଲର୍ ଯେନ୍ ପାଞ୍ଚଟା ଦେଇଛେ, ହେଟା ହଉଛେ ତମର ସର୍ଟୋଲି ସେଲ୍। ଆଉ ଆଉଟର ସାଇଡ୍ରେ, ମିନ୍ସ ସେମିନିଫେରସ୍ ଟ୍ୟୁବ୍ୟୁଲ୍ର ବାହାରେ ଯେନ୍ ଇଣ୍ଟରସେଲୁଲାର ସ୍ପେସ୍ ଅଛେ, ତ ଇନୁ ଯେନ୍ କନେକ୍ଟିଭ୍ ଟିସୁ ଅଛେ, ସେଟାକେ କହୁଛୁଁ କାଣା ଲେଡିକ୍ ସେଲ୍, ଯେନ୍ଟା କି ଏନ୍ତା ମାସ୍ ଅଫ୍ ସେଲ୍ ବଞ୍ଚ ହେଇକରି ଥିସି, ହେଲା। ତ ଇ ସେଲ୍ ମାନେ ଅଛେ, ଆଉ ବ୍ଲଡ୍ ଭେସେଲ୍ ମାନେ ଅଛେ, ଯେନ୍ଟା କି ବ୍ଲଡ୍ ସପ୍ଲାଏ ହେଇଥିବା। ତ ଆସୁ ଦେଖମା କାଣା କାଣା ଏ। ଇନୁ ମୁଇଁ ପଢ଼ି ଦଉଛେଁ ପହେଲା ଦେଖ। Each seminiferous tubule is internally lined by germinal epithelium. Seminiferous tubule internally lined with two types of cell. ଯୁଡ଼େ ଟାଇପ୍ ଅଫ୍ ସେଲ୍ ଥିଲା କାଣା? ସ୍ପର୍ମାଟୋଜେନିକ୍ ସେଲ୍, ତାକେ ଆଉ ଗୁଟେ କାଣା ନା କହେସୁଁ? Male germ cell or spermatogonium, ହେଲା। ତ ଇଟାକେ ସ୍ପର୍ମାଟୋଜେନିକ୍ ସେଲ୍ କହିପାର, ଅର୍ ମେଲ୍ ଜର୍ମ ସେଲ୍ କହିପାର, ଅର୍ କାଣା କହିପାର? ସ୍ପର୍ମାଟୋଗୋନିୟମ୍। ଦେଖ, ସିଙ୍ଗୁଲାରରେ ଅଛେ ବୋଲେ ଗୋନିୟମ୍, ମିନ୍ସ ଗୋନାଡ୍ ନୁ ଆଇଛେ, ତ ଗୋନାଡ୍ ଭିତରେ ସେଲ୍ ଅଛେ, ତ ହେତିଲେ ସ୍ପର୍ମାଟୋଗୋନିୟମ୍ କହେଲା। ଯଦି ପ୍ଲୁରାଲ ଥିଲା, UM ଅଟି କରି A ହେଇଯିବା, ଯେନ୍ତା ଫ୍ଲାଜେଲମ୍ ନୁ ଫ୍ଲାଜେଲା, ହେନ୍ତା ସୋର କରିଥିବ, ହେଲା। ତ ଇଟା ସିଙ୍ଗୁଲାର ଫର୍ମରେ ବତେଇଛେ। This cell first multiply by mitosis and finally undergo meiosis to form sperm. ତ ଇ ଯେନ୍ ସେଲ୍ ମାନେ ଅଛେ, ପହେଲା ମାଇଟୋସିସ୍ ଡିଭିଜନ ହେବା, ଯେନ୍ତା ପ୍ଲାଣ୍ଟ କେସ୍ରେ ବି ହଉଥିଲା ଡେଭଲପମେଣ୍ଟରେ, ପହେଲା ମାଇଟୋସିସ୍ ଡିଭିଜନଟେ କରବା, ତାପରେ ମିଓସିସ୍ ଡିଭିଜନ କରେ। ତ ହେନ୍ତା ପ୍ରୋସେସ୍ରେ ଇନୁ କାଣା ସ୍ପର୍ମ ପ୍ରଡକ୍ସନ୍ କରବା। ଇ ଡାଇଗ୍ରାମରେ ବତାମି କାଣା ଚେଞ୍ଜେସ୍ ହେସି, ହେଲା। ମିନ୍ସ ଇ ଟୋଟାଲ ଯେନ୍ ସେଲ୍ ମାନେ ଅଛେ black black colour, total all are the spermatogenic cell. ତ ତାଙ୍କର କେନ୍ତା ମୋଡିଫିକେସନ୍ ହେସି, କେନ୍ ପ୍ରୋସେସରେ ମୋଡିଫିକେସନ୍ ହେସି, ମୁଇଁ ବତାମି, ହେଲା। ନେକ୍ସଟ ଦେଖ, ସର୍ଟୋଲି ସେଲ୍। ତ ଇ ଯେନ୍ ଇଲଙ୍ଗେଟେଡ୍ ରେଡ୍ କଲର ଷ୍ଟ୍ରକ୍ଚର ଯେନ୍ ଅଛେ, ତାକେ ସର୍ଟୋଲି ସେଲ୍ କହୁଛୁଁ। ଯୁଡ଼େ ସେଲ୍ ପ୍ରେଜେଣ୍ଟ ଅଛେ ସେମିନିଫେରସ୍ ଟ୍ୟୁବୁଲରେ। ତ ଇ ସେଲ୍ର ଷ୍ଟ୍ରକ୍ଚର କାଣା, କାମ କାଣା ଦେଖ। These cells are also known as sustentacular cell and discovered by Italian histologist E. Sertoli. ତ ସର୍ଟୋଲି ସାଇଣ୍ଟିଷ୍ଟ ନାଁରେ ତାର ନାଁ ସର୍ଟୋଲି ସେଲ୍ ଦିଆହେଇଛେ। ତ ଇତାକେ ସଷ୍ଟେଣ୍ଡିକୁଲାର ସେଲ୍ କାଁ ଲାଗି କୁହାଯାଉଛେ? ସଷ୍ଟେନ୍ ମିନ୍ସ ଗୁଟେ ଖମ୍ବା ବେଲେ ବୁଝ୍ସ ନା, ତ ଷ୍ଟ୍ରକ୍ଚରଟା ଏନ୍ତା ଥିସି, କିନ୍ତୁ ଇଣ୍ଟରନାଲି ଥିସି। ଆରୁ ମେନ୍ କାମ ଥିସି ତାକେ ଗୁଟେ ରିଜିଡିଟି ତ କହି ନା ପାରୁଁ, ତାକେ ଗୁଟେ ସପୋର୍ଟ ଟାଇପ୍ର ଦେସି ସେ ଟ୍ୟୁବୁଲକେ, ହେଲା। ହେତିଲେ ତାକେ ସଷ୍ଟେଣ୍ଡିକୁଲାର ସେଲ୍ କୁହାଯାଏସି। ଏଇଟା ବହୁତଟେ ଥିସି ପିଲେ। ମିନ୍ସ ଯଦି ଇଟା ଟ୍ୟୁବ୍ ଆମେ ଟ୍ରାନ୍ସଭର୍ସ ସେକ୍ସନ୍ କାଟି ଦେଇଛୁଁ, କିନ୍ତୁ ଇଟା ଲମ୍ବି କରିଥିବା ବେଲେ ବହୁତଟେ ଥିବା ବାବୁ, ହେଲା। ନେକ୍ସଟ ଦେଖ, ହଁ, these are large elongated pyramidal cell surrounded by large number of spermatogonia. ତ ଇ ସେଲ୍ଟା କାହାନୁ କଭର୍ଡ ହେଇଛେ? ସରାଉଣ୍ଡେଡ୍ ବାଇ ସ୍ପର୍ମାଟୋଗୋନିଆ, ହେଲା। ତ ଇନୁ ଷ୍ଟ୍ରକ୍ଚର ଦେଖୁଁ, ଇ ସେଲ୍, ହେଲା, ଇଟା ହଉଛେ ତମର ଇଣ୍ଟରନାଲ ପୁରା ଓଭାଲ ସେପ୍ ଥିସି। ଆମେ ଗୁଟେ ପାର୍ଟକେ ଡ୍ର କରିଛୁଁ। ତ ଇଟା ହଉଛେ ସର୍ଟୋଲି ସେଲ୍, ଉପରେ ବେସମେଣ୍ଟ ମେମ୍ବ୍ରେନ୍, ତାପରେ ଯେନ୍ ଇନର ଲାଇନିଂରେ ଯେନ୍ଟା ଅଛେ ତମର ଜର୍ମିନାଲ ଇପିଥେଲିୟମ, ଆର୍ ଚାରିଆଡ଼େ ଯେନ୍ ସେଲ୍ ମାନେ ଅଛେ, ତାକେ ସ୍ପର୍ମାଟୋଗୋନିୟମ କହୁଛୁଁ, କଭର କରି କରି ରଖିଥିସି। ତ ଜାନିଥ, ପହେଲାନୁ ସେ ଷ୍ଟାର୍ଟ କର୍ମା କାଣା ଇଟା ସ୍ପର୍ମାଟୋଗୋନିୟମ, ହେଲା। ସ୍ପର୍ମାଟୋଗୋନିୟମ ତମର କହିପାର୍ମା ହ୍ୟୁମାନ୍ର ମେଲ୍ର ତମର germ cell, primary germ cell କହୁଛୁଁ। ମିନ୍ସ ଯେନ୍ ଗୁଟେ ଥିସି ପ୍ରାଇମୋର୍ଡିଆଲ ଜର୍ମ ସେଲ୍, ଯେନ୍ କୁହାଯାଏସି ସ୍ପର୍ମ ମଦର ସେଲ୍ କୁହାଯାଏସି, ମୋଡିଫାଇଡ୍ ହେଇକରି ସ୍ପର୍ମାଟୋଗୋନିୟମ ଫର୍ମ ହେସି। ତ ଇ ଷ୍ଟ୍ରକ୍ଚରକେ କହିପାର୍ମା ମେଲ୍ର germ cell, first germ cell, ହେଲା। ଇ କାଁ କରବା? ମାଇଟୋସିସ୍ ଡିଭିଜନ କରବା। କିଏ? ସ୍ପର୍ମାଟୋଗୋନିୟମ। ତ ମାଇଟୋସିସ୍ ଡିଭିଜନ କଲା ପରେ ଜାନିଛ 2n ଟା 2n ଦେବା, ତ ଯେନ୍ ଷ୍ଟ୍ରକ୍ଚର ହେବା ତାହାକେ କହେମା ପ୍ରାଇମେରୀ ସ୍ପର୍ମାଟୋସାଇଟ୍, ହେଲା। ତ ଇଟା ଡିଭାଇଡ୍ ହେଇକରି କେନ୍ଟା ଫର୍ମ ହଉଛେ? ପ୍ରାଇମେରୀ ସ୍ପର୍ମାଟୋସାଇଟ୍। ତ ଉପରେ ଯେନ୍ ସେଲ୍ ଅଛେ, ଇ ଡିଭାଇଡ୍ ହେଇକରି କାଣା ଫର୍ମ ହେଲା? ପ୍ରାଇମେରୀ ସ୍ପର୍ମାଟୋସାଇଟ୍। ଏଗେନ୍ ପ୍ରାଇମେରୀ ସ୍ପର୍ମାଟୋସାଇଟ୍ ମିଓସିସ୍ ଡିଭିଜନକେ ଏଣ୍ଟର କରୁଛେ, ହେଲା, ଯେ କି ସେକେଣ୍ଡାରୀ ସ୍ପର୍ମାଟୋସାଇଟ୍ ଫର୍ମ ହଉଛେ। ଏଗେନ୍ ଆଥରେ ଡିଭାଇଡ୍ ହେଇକରି ସ୍ପର୍ମାଟିଡ୍ ଫର୍ମ ହଉଛେ, ହେଲା। ତ ଇନୁ ଦେଖ, ମୁଇଁ ଖାଲି ଗୋଲ ରାଉଣ୍ଡ ବୁଲେଇ କରି ନ୍ୟୁକ୍ଲିୟସ୍କେ ବତେଇଛେଁ, କିନ୍ତୁ ଇତାର ମୋଡିଫିକେସନ୍ ଚେଞ୍ଜେସ୍ ହଉଥିସି, ହେଲା। ତ ସ୍ପର୍ମାଟିଡ୍ ତକ୍ ମୁଇଁ ରାଉଣ୍ଡ ଆଉ ଡଟେଡ୍ କରି କରିଛେଁ, ବଟ୍ ଲାଷ୍ଟକେ ଯେତେବେଲେ ମୋଡିଫାଇଡ୍ ହେସି ଅର୍ କନଭର୍ଟ ହେସି ସ୍ପର୍ମାଟିଡ୍ ଟୁ ସ୍ପର୍ମାଟୋଜୋଆ, ସେଟାକେ ଆମେ ମେଚୁର ସ୍ପର୍ମ କହେସୁଁ, ଯେନ୍ଥିରେ କି ଇ ଷ୍ଟ୍ରକ୍ଚର ଅର୍ ସ୍ପର୍ମାଟିଡ୍ଟା ମୋଡିଫାଇଡ୍ ହେଇକରି ଅର୍ କନଭର୍ଟ ହେଇକରି ସ୍ପର୍ମ ଅର୍ ମେଚୁର ସ୍ପର୍ମ ହେବା, ଯେନ୍ଥିରେ କି ତାର ହେଡ୍, ନେକ୍, ଟେଲ୍ ସବୁ ଥିସି। ଇଟା ଜଷ୍ଟ ଖାଲି ତମକୁ ଦେଖା ହେଇଛେ, ହେଲା। ତ ଇନୁ କହିପାରମା ଇ ଷ୍ଟ୍ରକ୍ଚରଟା ଡେଭଲପ୍ ହେଇଛେ ବାଇ this process. ତ ସର୍ଟୋଲି ସେଲ୍ ଅର୍ ସେର୍ଟୋଲି ସେଲ୍ର କାମ କାଣା ଦେଖ। It provide attachment site to developing spermatocyte and spermatid. ତ ଇନୁ କହୁଛେ ସ୍ପର୍ମାଟିଡ୍ ଅର୍ ସ୍ପର୍ମାଟୋସାଇଟ୍ର ଆଟାଚମେଣ୍ଟ ସାଇଟ୍ ହେ। ଇନୁ ଡାଇଗ୍ରାମରେ ଦେଖ, ମୁଇଁ ଗୁଟେ କାଟିଛେଁ କିମ୍ବା ବହୁତଟେ, ଅର୍ ଯେତେ ବି ମେଚୁର ସ୍ପର୍ମ ଅର୍ ସ୍ପର୍ମାଟୋସାଇଟ୍ସ ମାନେ ପ୍ରାଇମେରୀ ହଉ କିମ୍ବା ସେକେଣ୍ଡାରୀ ସ୍ପର୍ମାଟୋସାଇଟ୍ ଅର୍ ସ୍ପର୍ମାଟୋଗୋନିଆ ପୁରା କଭର କରିଦେଇଥିସନ୍। ଆଉ ତାର୍ କହେମା ତାର୍ ମେମ୍ବ୍ରେନ୍ରେ ମେନ୍ ତମର୍, ଯେନ୍ଟା କି ଆଡଭାନ୍ସ ହେ ମେଚୁର ସ୍ପର୍ମ, ଇଟା ସବୁ ଆଟାଚ୍ ହେଇକରି ଥିସି। ତ ଆମେ ଯେନ୍ କହେଲା ସ୍ପର୍ମାଟୋଗୋନିୟମ୍ ଟୁ ମୋଡିଫାଇଡ୍ ହେଇକରି ଇଟା ଫର୍ମ ହେଇଛେ, ତ ଇଟା ପୁରା ସିରିଏଲ୍ ୱାଇଜ୍ ସୋର୍ କରବ ପିଲେ। ସ୍ପର୍ମାଟୋଗୋନିୟମ୍ ନୁ ସେକେଣ୍ଡାରୀ ସ୍ପର୍ମାଟୋଗୋନିୟମ୍ କରିଦେଲେ ଭୁଲ୍ ହେଇଯିବା। ତ ସ୍ପର୍ମାଟୋଗୋନିୟମ୍ ପ୍ରାଇମେରୀ ସ୍ପର୍ମାଟୋସାଇଟ୍ ହେବା, primary spermatocyte secondary spermatocyte, then spermatid, then spermatozoa. ତ ଇ ଯେନ୍ ପ୍ରୋସେସ୍ରେ ଯାଏସି, ସେ ପ୍ରୋସେସ୍କେ କାଣା କହେସନ୍? ସ୍ପର୍ମାଟୋଜେନେସିସ୍। ହେଲା, ଇଟା ଆମେ ଫେର୍ ପଢ଼ମା, ତମର ଲଙ୍ଗ କ୍ୱେଶ୍ଚନ୍ରେ ଆସେ, ସର୍ଟ ନୋଟ୍ରେ ବି ପଢ଼ସି। ଖାଲି ନାଁ ମାନେ ଶୁନିଥ କି ଇଟା କାଏଁଥିରେ ହେସି, କାଣା, ଇଟା ସବୁ ଡିଟେଲ୍ସରେ ଫେର୍ ପଢ଼ାମି। ଖାଲି ନାଁ ମାନେ ଜାନିଥ ଆର୍ ସିରିଏଲ୍ ୱାଇଜ୍ ସୋର୍ କରିଥ। ଆଉ କେନୁ ହେସି ସୋର୍ କରିଥ। ତ ଯଦି କ୍ୱେଶ୍ଚନ୍ ପଡ଼ଲା ସ୍ପର୍ମାଟୋଜେନେସିସ୍ ଟେକ୍ ପ୍ଲେସ୍ ବେଲେ କାଣା କହେବ? ଇନସାଇଡ୍ ଦ ସେମିନିଫେରସ୍ ଟ୍ୟୁବୁଲ୍। ଇଟା ସେମିନିଫେରସ୍ ଟ୍ୟୁବୁଲ୍ ଭିତରେ ହଉଛେ, ଆଏ କି ନାଇଁ? ଆର୍ ତାର୍ ପ୍ରୋସେସ୍ ମାନେ ଆମେ ପଢ଼ମା। ତ ପହେଲାନୁ ସ୍ପର୍ମାଟୋଗୋନିୟମ୍, ତାପରେ ପ୍ରାଇମେରୀ ସ୍ପର୍ମୋସାଇଟ୍ ହେବା, ଡିଭାଇଡ୍ କରି ଖାଲି ନାଁ ମାନେ ଚେଞ୍ଜ ହଉଛେ, କିନ୍ତୁ ଷ୍ଟ୍ରକ୍ଚରଟା ଗୁଟେ। କାଣା? ମେଲ୍ ଜର୍ମ ସେଲ୍, ଯେନ୍ଟା କି କନଭର୍ଟ ହେଇକରି ସ୍ପର୍ମାଟୋଗୋନିୟମ୍ ହେଲା, ଇ ସବୁ କିଛି ହେଲା। ଆଉ ଲାଷ୍ଟକେ କାଣା ହେଲା? ସେ ସର୍ଟୋଲି ସେଲ୍ରେ ଆଟାଚ୍ ହେଲା। ସର୍ଟୋଲି ସେଲ୍ର ବହୁତଟେ ଫଙ୍କସନ୍ ଅଛେ। ଫାର୍ଷ୍ଟ ଫଙ୍କସନ୍ ମୁଇଁ କହେଲି କାଣା? ଆଟାଚମେଣ୍ଟ। ତ ସେ କାଣା କରସି? ଆଟାଚମେଣ୍ଟ ସାଇଟ୍ ଥିସି। ତ ସେ ଆଟାଚମେଣ୍ଟ ସାଇଟ୍ରେ ଡେଭଲପିଂ ସ୍ପର୍ମାଟୋସାଇଟ୍ ଆଣ୍ଡ ସ୍ପର୍ମାଟିଡ୍ଟା ଆଟାଚ୍ ହେଇକରି ଥିସନ୍, ପୁରା ଲାଗି କରି ରହେସନ୍। କାଁ ହେଲା ଯେ ଆଟାଚ୍ ହଉଛେ, ଦେଖମା next. These are also provide nutrition to the germ cell. Germ cell ବେଲେ କାହାକେ ବୁଝାଲା? ଇ ସେଲ୍ ମାନକୁ, developing from spermatogonium to the spermatid, up to the spermatid. ତ ଇ ସବକୁ ନରିଶମେଣ୍ଟ ପ୍ରୋଭାଇଡ କରସି ପିଲେ। ଏନ୍ତା ପ୍ଲାଣ୍ଟ ସେଲ୍ରେ ଗୁଟେ ଥିଲା ତମର, ଯେତେବେଲେ ଡେଭଲପମେଣ୍ଟ ଅଫ ଏମ୍ବ୍ରାୟୋ ଥିଲା ବେଲେ ଏଣ୍ଡୋସ୍ପର୍ମ ନରିଶମେଣ୍ଟ ପ୍ରୋଭାଇଡ କରୁଥିଲା, ହେନ୍ତା ତମର ଇତାର ଡେଭଲପମେଣ୍ଟରେ, ମିନ୍ସ କାହାର, ତମର ପ୍ଲାଣ୍ଟ, ସରି, ସ୍ପର୍ମର ଡେଭଲପମେଣ୍ଟରେ ସର୍ଟୋଲି ସେଲ୍ର ମେନ୍ ଫଙ୍କସନ୍ ହେଲା ନ୍ୟୁଟ୍ରିସନ୍ ଡେଭଲପ କରବାଟା। ତ ନ୍ୟୁଟ୍ରିସନ୍ କାହାକେ ଦେବାଟା? ତମର ସ୍ପର୍ମାଟୋଜେନିକ୍ ସେଲ୍ ଅର୍ ଜର୍ମ ସେଲ୍ ମାନକୁ ସେ ନ୍ୟୁଟ୍ରିସନ୍ ଦେବା। ହେଥିଲାଗି ସମସ୍ତେ ଆଟାଚ୍ ହେଇକରି ରହିଥିସନ୍। ଦେଖ, ଇ ଡାଇଗ୍ରାମକେ ଦେଖ, ଜାନି ପାରବ। ସ୍ପର୍ମ ମାନଙ୍କର ହେଡ୍ଟା ଅପୋଜିଟ୍ ଡାଇରେକ୍ସନ୍ ନାଇଁ ନ, କେନ୍ ଡାଇରେକ୍ସନ୍ ଅଛି? ସର୍ଟୋଲି ସେଲ୍ ଆଡ଼େ ଅଛି। ଆର୍ ରିଏଲ୍ ଇମେଜରେ ବି ଦେଖବ, ଇଟା ସର୍ଟୋଲି ସେଲ୍ ଆଡ଼େ ଥିସି। କାଁ ହେଲା ଯେ ଇନୁ ଆଟାଚମେଣ୍ଟ ପଏଣ୍ଟ ଅର୍ ଆଟାଚମେଣ୍ଟ ସାଇଟ୍ ଥିସି, ଯେନୁ କି ଆଟାଚ୍ ହେଇକରି ରହିଥିସି। ତ ଆଟାଚ୍ ରହିକରି ହେଲେ ସେ ନରିଶମେଣ୍ଟ ପାଇପାରବା, ହେଲା। ତ ସବୁ ମେଚ୍ୟୁଅର ସ୍ପର୍ମ ମାନେ ବି ଆଟାଚ୍ ହେଇଥିବା, ଆଉ ଇଟା ମାନେ ବି ଆଟାଚ୍ ହେଇଥିବା। ଡାଇଗ୍ରାମକେ ଦେଖ ତ ଗୁଟେ ଜିନିଷ ଜାନବ, ଇ ଡାଇଗ୍ରାମକେ ଦେଖ, ଇନୁ ଗୁଟେ ଜିନିଷ ଜନା ପଡୁଛେ ଯେ ସ୍ପର୍ମାଟୋଗୋନିୟମଟା ପହଲା ସେଲ୍ ହେ, ମିନ୍ସ ମେଚ୍ୟୁଅର ନୁହେଁ, ଇମମେଚ୍ୟୁଅର ହେ। ତ ପ୍ରାଇମେରୀ ସ୍ପର୍ମାଟୋସାଇଟ୍ ହେଲା, ଟିକେ ମେଚ୍ୟୁଅର ହେଲା, ସେକେଣ୍ଡାରୀ ହେଲା, ଆର୍ ଟିକେ ମେଚ୍ୟୁଅର, ସ୍ପର୍ମାଟିଡ୍ ହେଲା, ଆର୍ ଟିକେ ମେଚ୍ୟୁଅର। ଆଉ ଫୁଲ୍ଲି ଯେ ପୁରା ମେଚ୍ୟୁଅର କଣ୍ଡିସନ ହେଲା, ଅର୍ କହୁଛୁ ମେଚ୍ୟୁଅର ସ୍ପର୍ମ, ହେଟା ହଉଛେ ସ୍ପର୍ମାଟୋଜୋଆ, ହେଲା। ଇହାନେ ପୋଜିସନ୍ ଦେଖ ତ, ଇହାନେ କ୍ୱେଶ୍ଚନ୍ ଯଦି ପଡ଼ବା, ମେଚ୍ୟୁଅର ସ୍ପର୍ମଟା ସେମିନିଫେରସ୍ ଟ୍ୟୁବ୍ୟୁଲର କେନ୍ ଜାଗାରେ ଥିସି, ଟର୍ମିନାଲ ସାଇଟ୍ରେ କି ସେଣ୍ଟ୍ରାଲ ସାଇଟ୍ରେ? ତ ତମେ କାଣା ଦେଖବ? ସେଣ୍ଟ୍ରାଲରେ ପ୍ରେଜେଣ୍ଟ ଅଛେ, ତ ଯେନ୍ କୁହାଯାଏସି ଲ୍ୟୁମେନ୍, ହେଲା। ଦେଖ, ମୁଇଁ ଇନୁ ଡାଇଗ୍ରାମ କରୁଛେ, ନୋଟ୍ସ ଖରାପ ନା କରୁଁ। ସପୋଜ ଇଟା ଟ୍ୟୁବ୍ ହେ, ଇଟା ତମର ସେମିନିଫେରସ୍ ଟ୍ୟୁବ୍ୟୁଲ ହେ, ହେଲା, ଇଟା ତମର କାଣା ଅଛେ? ସର୍ଟୋଲି ସେଲ୍। ତ ଇ ଟ୍ୟୁବରେ ଇଟା ସବୁ ଲ୍ୟୁମେନ୍ ହେ, ହେଲା। ଇ ପୋର୍ସନଟା ଯଦି ୱାଲ୍ ହେ, ତ ଇଟା ତମର ଲ୍ୟୁମେନ୍ କୁହାଯାଏସି। ଲ୍ୟୁମେନ୍ ନାଁଟା ଶୁନିଥିବ, ଆର୍ଟେରୀ ଭେନ୍ରେ ଯେନ୍ଟା ଫ୍ରି ସ୍ପେସ୍ ହେ। ତ ଜାନିଥ, ମେଚ୍ୟୁଅର ସ୍ପର୍ମଟା ଫ୍ରି ସ୍ପେସ୍ରେ ମୁଭମେଣ୍ଟ କରିପାରସି। ଇଟା ହଉଛେ ତମର ସେ ଫ୍ରି ସ୍ପେସ୍, ଯେନ୍ଟା କି ସେଣ୍ଟ୍ରାଲି ପ୍ରେଜେଣ୍ଟ ଥିସି। ତ ଡେଭଲପମେଣ୍ଟଟା ବାହାର ଆଡ଼ୁ ଭିତରକେ ଯାଉଛି, ଇମାଜିନ୍ କର। ତ ଯେନ୍ଟା ତମର ଟର୍ମିନାଲ ସାଇଟ୍ରେ ପ୍ରେଜେଣ୍ଟ ଅଛେ, ତ ସେମାନେ ଇମେଚ୍ୟୁଅର ହନ୍, ଯେନ୍ଟା ଭିତରକେ ଢୁକୁଛେ ଟିକେ ମେଚ୍ୟୁଅର, ଆର୍ ଯେନ୍ଟା ସେଣ୍ଟ୍ରାଲି ପ୍ରେଜେଣ୍ଟ ଅଛେ ସେଟା ହଉଛେ ତମର ମେଚ୍ୟୁଅର ସ୍ପର୍ମ। ଇଟା ଆଇଡ଼ିଆ ଲଗେଇଥିବ। ମୁଇଁ ହେଥିଲାଗି ଦେଖ, ଡାଇଗ୍ରାମରେ ଇ ଟର୍ମିନାଲ ସାଇଟ୍ର ସେଲ୍ ମାନେ ଅର୍ ସ୍ପର୍ମାଟୋଗୋନିୟମରେ ଟେଲ୍ ନା କାଟି, ଟେଲ୍ଟା କେନୁ କଟାଇଛେ? ଯେତେବେଲେ ମେଚ୍ୟୁଅର ସ୍ପର୍ମ ଫର୍ମ ହେଲା, ହେଲା। ତ ମେଚ୍ୟୁଅର ସ୍ପର୍ମକେ କାଣା କୁହାଯାଏସି? ସ୍ପର୍ମାଟୋଜୋଆ। ସୋର କରବ, ଇଟା ପ୍ଲୁରାଲରେ ସ୍ପର୍ମାଟୋଜୋଆ, ହେଲା, ସିଙ୍ଗୁଲାରରେ ତାହାକେ କୁହାଯାଏସି ସ୍ପର୍ମାଟୋଜୋଅନ୍, ଏନ୍ ଟେ ଲାଗ୍ବା। ଖାଲି ଜୋଆ ଅଛେ, ଏନ୍ ଟେ ଲାଗ୍ବା। ଏନ୍ ଲାଗଲା ବେଲେ ଏଟା ସିଙ୍ଗୁଲାର, ସ୍ପର୍ମାଟୋଜୋଆ ଲାଗିଗଲା ବେଲେ ଏଟା ପ୍ଲୁରାଲ ହେଇଗଲା। ଆର୍ ନର୍ମାଲ ଇଂଲିଶରେ ଆମେ ମେଚ୍ୟୁଅର ସ୍ପର୍ମ କହୁଛୁଁ, ହେଲା। ତ ଜାନଲ, ତ ନରିଶମେଣ୍ଟ ପ୍ରୋଭାଇଡ କରସି। ଇଟା 1 ମାର୍କ କ୍ୱେଶ୍ଚନରେ ପଡ଼ି ଆସି ପିଲେ। ମିନ୍ସ ଡେଭଲପମେଣ୍ଟ ଅର୍ ସ୍ପର୍ମାଟୋଜେନେସିସ୍ରେ, ସ୍ପର୍ମର ଡେଭଲପମେଣ୍ଟରେ କେନ୍ ସେଲ୍ ନ୍ୟୁଟ୍ରିସନ୍ ପ୍ରୋଭାଇଡ କରସି ବେଲେ କହେବ ସର୍ଟୋଲି ସେଲ୍, ହେଲା। ହେଥିଲାଗି ତାକେ ନର୍ସ ସେଲ୍ ବି କହେସନ୍, ନରିଶମେଣ୍ଟ ପ୍ରୋଭାଇଡ କରସି ବୋଲିକରି। ନେକ୍ସଟ କାଣା କହେଲା ଦେଖ, spermatogonia are male germ cell which produce primary spermatocyte by mitosis. Then this cell undergo further meiosis division to form, ଇଟା ସେକେଣ୍ଡାରୀ ହେ ପିଲେ, 2-0 ଲେଖିଛେଁ, secondary spermatocyte and then produce spermatid, ହେଲା। ଇଟା ମିଓସିସ୍ ମାଇଟୋସିସ୍ କାଣା ବତେଇଛେ, ମୁଇଁ ଡାଇଗ୍ରାମରେ ବତେଇ ଦେଇଛେଁ। ଏଗେନ୍ କହେଲା, Spermatids later metamorphose. ମେଟାମରଫୋଜ ବେଲେ କାଣା? କନଭର୍ଟ, ହେଲା, convert into male gamete called spermatozoa, that is mature sperm. ତ ଇ ଟୋଟାଲ ଯେନ୍ ପାରାଗ୍ରାଫଟେ ଯୁଡ଼େ ପଏଣ୍ଟ ବତେଇଛେ, ଇ ଡାଇଗ୍ରାମକେ ବୁଝେଇଛେ ପିଲେ, ହେଲା, କେନ୍ତା ସେ ଡେଭଲପମେଣ୍ଟ କରୁଛେ। ତ ଯେନ୍ ଡେଭଲପମେଣ୍ଟ ଅଫ ପ୍ରୋସେସକେ କାଣା କହେସନ୍? ସ୍ପର୍ମାଟୋଜେନେସିସ୍ କୁହାଯାଏସି, ହେଲା। ନେକ୍ସଟ କାଣା କହେଲା ଦେଖ, it release, sorry, release of sperms from the Sertoli cell called spermiation. ହେଲା, ତ କାଣା କହେଲା? Release of sperm from the Sertoli cell. From the Sertoli cell କାଁ ହେଲା ଯେ କହେଲା? ବିକଜ ଦେଖ, ଇମାନଙ୍କର ହେଡ୍ର ଆଟାଚମେଣ୍ଟଟା ସବୁ ସର୍ଟୋଲି ସେଲ୍ ଆଡ଼େ ଥିସି। ମୁଇଁ କହିଥିଲି, ପଏଣ୍ଟ ଅଫ ଆଟାଚମେଣ୍ଟ ଥିସି। ତ ରିଲିଜ ହେସି ସର୍ଟୋଲି ସେଲ୍ ନୁ। ରିଲିଜ କେତେବେଲେ ଛାଡ଼ବା? ଯେତେବେଲେ ହେଡ୍ର ଡେଭଲପ ହେବା, ତ ଡିଟାଚ୍ ହେଇଯିବା, ତାପରେ ଇ ଟ୍ୟୁବ୍ ନୁ ଆଗକେ ବଢ଼ବା। ତ ସେମିନିଫେରସ୍ ଟ୍ୟୁବ୍ ନୁ ଆଗକେ ବଢ଼ି କରି ତମର ରେଟେ ଟେଷ୍ଟିସ୍ ହେଇକରି ଇପିଡିଡାଇମିସ୍ ଆଗକେ ବଢ଼ବା ଇ ଟ୍ୟୁବଟା, ହେଲା। ତ ସେ ସେଣ୍ଟ୍ରାଲି ଟ୍ୟୁବଟା ପ୍ରେଜେଣ୍ଟ ଏନ୍ତା ହିଁ ଥିବା। ତ ହେଥିଲାଗି ତାକେ କୁହାଯାଉଛେ। ତ release of sperm from the Sertoli cell called spermiation, ହେଲା, ସେ ପ୍ରୋସେସକେ ସ୍ପର୍ମିଏସନ୍ କୁହାଯାଏସି। ନେକ୍ସଟ ଦେଖମା ଲେଡିକ୍ ସେଲ୍। ଲେଡିକ୍ ସେଲ୍ର ପୋଜିସନ୍ ଦେଖିଦିଅ, ସେମିନିଫେରସ୍ ଟ୍ୟୁବ୍ୟୁଲ୍ ଭିତରେ ନାଇଁନ, ବାହାରେ ଅଛେ, ତ ଏକ୍ସଟ୍ରା ଟ୍ୟୁବୁଲାର କହିପାରମା ଲେଡିକ୍ ସେଲ୍। ଅର୍ ଇତାକେ ଆର୍ ଗୁଟେ ନାଁ କାଣା କହେସୁଁ? ଇଣ୍ଟରଷ୍ଟିସିଆଲ ସେଲ୍ କୁହାଯାଏସି। ସୋର୍ କରିଦେବ, ଦୁହି ନାଁ ସୋର୍ କରବ, ଇମ୍ପୋର୍ଟାଣ୍ଟ ହେ। ଗୁଟେ ନାଁ ସୋର୍ କରବ ବୋଇଲେ ଭୁଲି ଯିବା, ହେଲା। ତ 1 ମାର୍କ କ୍ୱେଶ୍ଚନ୍ କେନ୍ଟା କାଣା ପଡ଼ବା କହୁଛେଁ, ଦେଖୁ ତ ପିଲେ। Leydig cell, it is also called interstitial cell, which are specialized secreting cell. ଦେଖ, ଇ ସେଲ୍ଟା କାଣା? ସିକ୍ରେଟିଂ ସେଲ୍, ମିନ୍ସ କିଛି ଫ୍ଲୁଇଡ୍ ସିକ୍ରେଟ୍ କରବା, ହେଲା। ପ୍ରେଜେଣ୍ଟ ଇନ୍ ଗ୍ରୁପ୍, ଗ୍ରୁପରେ ଫର୍ମରେ ଅଛେ, ସିଙ୍ଗଲ ସେଲ୍ ନାଇଁନ। In between seminiferous tubule, obviously seminiferous ଟ୍ୟୁବ୍ୟୁଲ୍ର ଯେନ୍ ଫ୍ରି ସ୍ପେସ୍ ଅଛେ, ସେ ଜାଗାରେ ଅଛେ। ତ ଲେଡିକ୍ ସେଲ୍ ନାଁଟା କେନ୍ତା ହେଲା ଦେଖ, discovered by German anatomist F. Leydig. ତ ତାଙ୍କର୍ ନାଁ ହିସାବରେ ଲେଡିକ୍ ସେଲ୍ଟା ଆଇଛେ, ହେଲା। ତାପରେ ଦେଖୁନ୍, ଇଟା ଇମ୍ପୋର୍ଟାଣ୍ଟ ପଏଣ୍ଟ ପିଲେ, ଇ ପଏଣ୍ଟଟା ଇମ୍ପୋର୍ଟାଣ୍ଟ, ଭେରି ଭେରି ଇମ୍ପୋର୍ଟାଣ୍ଟ। ସବୁ ବର୍ଷ ପଡ଼୍ସି ଆଉ ସୋର୍ କରବାର୍ କଥା। ଯଦି ମେଲ୍ ଫିମେଲ୍ ରିପ୍ରଡକ୍ସନ୍ ପଢୁଛ, ହରମୋନ୍ ନା ହେଲେ ଇଟା ସୋର୍ କରବାର୍ କଥା। This cell, this cell ବୋଇଲେ କାହାକେ କହୁଛେ? ଲେଡିକ୍ ସେଲ୍ କେ କହୁଛେ ପିଲେ, ହେଲା। Leydig cell produce testosterone hormone under the influence of LH and ICSH, ଯେନ୍ଟା କି କୁହାଯାଉଛେ ଇଣ୍ଟରଷ୍ଟିସିଆଲ ସେଲ୍ ଷ୍ଟିମୁଲେଟିଂ ହରମୋନ୍। ତ ଦେଖ, 1 ମାର୍କ କ୍ୱେଶ୍ଚନରେ କାଣା ପଡ଼୍ସି? ଟେଷ୍ଟୋଷ୍ଟେରନ୍ ହରମୋନ୍ କେନୁ ପ୍ରଡ୍ୟୁସ୍ ହେସି? ତ କେନୁ ପ୍ରଡ୍ୟୁସ୍ ହେସି? ଲେଡିକ୍ ସେଲ୍ ବୋଲି କହିପାରବ। ସେମିନିଫେରସ୍ ଟ୍ୟୁବୁଲ୍ ମେନସନ୍ ନା କରବ, ଲେଡିକ୍ ସେଲ୍ ବୋଲି ଖାଲି ମେନସନ୍ କରିଦେବ, ହେଲା। ତ ଲେଡିକ୍ ସେଲ୍ରେ ତମର ଟେଷ୍ଟୋଷ୍ଟେରନ୍ ହରମୋନ୍ ପ୍ରଡ୍ୟୁସ୍ ହେସି। ତ ଇଟା ଇନଫ୍ଲୁଏନ୍ସ କାହା ଦ୍ୱାରା ହଉଛେ? LH and ICSH। LH ବୋଇଲେ କାଣା? ଲ୍ୟୁଟିନାଇଜିଂ ହରମୋନ୍। ICSH ବୋଇଲେ ଇଣ୍ଟରଷ୍ଟିସିଆଲ ସେଲ୍ ଷ୍ଟିମୁଲେଟିଂ ହରମୋନ୍। ନା କାଣା କହୁଛେ ଦେଖ, ଇଣ୍ଟରଷ୍ଟିସିଆଲ ସେଲ୍। ଲେଡିକ୍ ସେଲ୍ କେ ଆଉ ଗୁଟେ କାଣା କହେସୁଁ? ଇଣ୍ଟରଷ୍ଟିସିଆଲ ସେଲ୍। ସୋର୍ କର, ତମକୁ ମୁଇଁ ଯେତେବେଲେ ହରମୋନ୍ ପଢ଼େଇଥିଲି, ICSH ନାଁଟା କାଁ ହେଲେ ଯେ ଦିଆହେଇଥିସି, ପଛେ କହେମି କହିଥିଲି। ଇ ନାଁଟା ଯେନୁ ପ୍ରଡ୍ୟୁସ୍ ହେସି, ଷ୍ଟିମୁଲେଟ୍ କରସି, ହେଥିଲାଗି ବୋଲିକରି ତାର୍ ନାଁଟା ଦିଆହେଇଛେ। ତ that is interstitial cell stimulating hormone. ତ ସେ ଇଣ୍ଟରଷ୍ଟିସିଆଲ ସେଲ୍ କେ ଷ୍ଟିମୁଲେଟ୍ କରବା, ଯେନୁ କି କାଣା ପ୍ରଡ୍ୟୁସ୍ ହେବା? ଟେଷ୍ଟୋଷ୍ଟେରନ୍। LH and ICSH ଟା ସେମ୍ ହେ, ମୁଇଁ ତମକୁ କହିଥିଲି, ସୋର୍ କରବ, ସମାନ ଜିନିଷ ହେ। LH ନାଁଟା ମେନଲି ଖାଲି ୱୁମେନ୍ସ କେସ୍ରେ ତମର ୟୁଜ୍ କରାହେସି। ଲ୍ୟୁଟିନାଇଜିଂ ହରମୋନ୍ଟା କର୍ପସ୍ ଲ୍ୟୁଟିୟମ୍ ବୋଲି ବତେଇଥିଲି, କିନ୍ତୁ ଇଣ୍ଟରଷ୍ଟିସିଆଲ ସେଲ୍ଟା ଓନ୍ଲି ତମର ମେଲ୍ କେସ୍ରେ ୟୁଜ୍ ହେସି। ଇଣ୍ଟରଷ୍ଟିସିଆଲ ସେଲ୍ଟା ଖାଲି ମେଲ୍ରେ ଥିସି ବୋଲିକରି କହିଥିଲି, ହେଲା। ଆଉ ଗୁଟେ ଜିନିଷ ସୋର୍ କର, ଟେଷ୍ଟୋଷ୍ଟେରନ୍ଟା ଦେଖ ପ୍ରଡ୍ୟୁସ୍ ହଉଛେ ଲେଡିକ୍ ସେଲ୍ରେ, ହେଲା। ବଟ୍ ମେଲ୍ ତାର୍ ଫଙ୍କସନ୍ ଇହାନେ ଦେଖମା, ତାପରେ ମୁଇଁ କହେମି କାଣା ଯେ। This hormone is responsible for development and maintenance of male secondary sexual character and stimulate germinal epithelium to undergo spermatogenesis. ତ ଫାର୍ଷ୍ଟ ଫଙ୍କସନ୍ କାଣା ହେଲା? ମେଲ୍ ସେକେଣ୍ଡାରୀ ସେକ୍ସୁଆଲ କ୍ୟାରେକ୍ଟର କହୁଛେ। ତ ମେନସନ୍ ଯଦି କଲା ମେଲ୍ ସେକେଣ୍ଡାରୀ ସେକ୍ସୁଆଲ କ୍ୟାରେକ୍ଟର, ତ ଟେଷ୍ଟୋଷ୍ଟେରନ୍ର ଆଉ ଗୁଟେ ନାଁ ଥିସି, ହେଲା, ତାହାକେ କୁହାଯାଏସି ଏଣ୍ଡ୍ରୋଜେନ୍। ଏଣ୍ଡ୍ରୋଜେନ୍ ମିନ୍ସ ଯେନ୍ ହରମୋନ୍ଟା ଓନ୍ଲି ମେଲ୍ରେ ରିଲିଜ୍ ହେସି ଅର୍ ପ୍ରଡ୍ୟୁସ୍ ହେସି ବୋଲି ଏଣ୍ଡ୍ରୋଜେନ୍ କହୁଛୁଁ ବି, ହେଲା। ତ ଟେଷ୍ଟୋଷ୍ଟେରନ୍ କେ ଆମେ ଏଣ୍ଡ୍ରୋଜେନ୍ ବୋଲି କହେସୁଁ, ଆଉ ସିନୋନିମ୍ସ କହିପାର। ବଟ୍ ଟେଷ୍ଟୋଷ୍ଟେରନ୍ଟା ଖାଲି ମେଲ୍ରେ ପ୍ରଡ୍ୟୁସ୍ ହେସି ବୋଲି କହି ନା ପାରୁ, ଫିମେଲ୍ରେ ବି କିଛି ପ୍ରଡ୍ୟୁସ୍ ହେସି, ମିନ୍ସ ଫିମେଲ୍ର ଓଭାରିରେ ଆର୍ ତାର୍ ଏଡ୍ରେନାଲ ଗ୍ଲାଣ୍ଡରେ ପ୍ରଡ୍ୟୁସ୍ ହେସି, ହେଲା। କିନ୍ତୁ ଏଣ୍ଡ୍ରୋଜେନ୍ କହେଲା ବେଲେ ବୁଝାସି କି ହେଟା ମେଲ୍ ସେକ୍ସ ହରମୋନ୍, ବେଲେ କାହାକେ ବୁଝାସି? ଟେଷ୍ଟୋଷ୍ଟେରନ୍, ହେଲା। ତ ଜାନିଥ, ଏଣ୍ଡ୍ରୋଜେନ୍ ଜାଣା ଟେଷ୍ଟୋଷ୍ଟେରନ୍ ତାନେ। ସେକେଣ୍ଡ ପଏଣ୍ଟ କାଣା କହେଲା ଦେଖ, it stimulate germinal epithelium to undergo spermatogenesis। ଦେଖ, ଫାର୍ଷ୍ଟ ଫଙ୍କସନ୍ ଗଲା ସେକେଣ୍ଡାରୀ ସେକ୍ସୁଆଲ କ୍ୟାରେକ୍ଟର ଡେଭଲପ କରବା। ସେକେଣ୍ଡ ଫଙ୍କସନ୍ କାଣା? Stimulate germinal epithelium to undergo spermatogenesis। ତ ଇ ଆମେ ଯଦି କହେମା, ଇ ଯେନ୍ ଜାର୍ମିନାଲ ଇପିଥେଲିୟମ୍ ଅଛେ, ତାହାକେ ବି ଇନଫ୍ଲୁଏନ୍ସ କରୁଛେ। ତ ଇ ଲେଡିକ୍ ସେଲ୍ ଅର୍ ଇଣ୍ଟରଷ୍ଟିସିଆଲ ସେଲ୍ରେ ଟେଷ୍ଟୋଷ୍ଟେରନ୍ ପ୍ରଡ୍ୟୁସ୍ ହଉଛେ, ବଟ୍ ତାର୍ କାମ କାଣା? ସେକେଣ୍ଡାରୀ ସେକ୍ସୁଆଲ କ୍ୟାରେକ୍ଟର ଫାର୍ଷ୍ଟ କାମ। ସେକେଣ୍ଡ କାମ କାଣା? ଇତାକେ ତାର୍ ପାଖେ ଯେନ୍ ଅଛେ ସେମିନିଫେରସ୍ ଟ୍ୟୁବ୍ୟୁଲ୍, ସେତାକେ ଇନଫ୍ଲୁଏନ୍ସ କରବା, ଆଉ କାଁ କରବା? ସେ ଷ୍ଟିମୁଲେଟ୍ କରବା। ତ ଇ ଯେନ୍ ଜାର୍ମିନାଲ ଇପିଥେଲିୟମ୍, ସେ କାଣା ହେବା? ଜର୍ମ ସେଲ୍ ମାନେ ପ୍ରଡ୍ୟୁସ୍ କରବା, ଏଗେନ୍ ଫାଇନାଲି ମେଚ୍ୟୁର ସ୍ପର୍ମ ପ୍ରଡ୍ୟୁସ୍ ହେବା। ତ କହିପାରମା ସ୍ପାର୍ମାଟୋଜେନେସିସ୍ରେ ଇ ଟେଷ୍ଟୋଷ୍ଟେରନ୍ର ଫଙ୍କସନ୍ ବି ଅଛେ। ମିନ୍ସ ଟେଷ୍ଟୋଷ୍ଟେରନ୍ ଯଦି ରିଲିଜ୍ ନା ହେଲା, ସ୍ପାର୍ମାଟୋଜେନେସିସ୍ ଇନଫ୍ଲୁଏନ୍ସ କରି ନା ପାରେ, ହେଲା। ତ stimulate germinal epithelium to undergo spermatogenesis। ତ ଇଟା ହେଲା ତମର TS of ଟେଷ୍ଟିସ୍। ତାପରେ ଆମେ କାଣା ପଢ଼ମା? Duct of human reproductive system, କାଏଁ କାଏଁ ଡକ୍ଟ ମାନେ ଅଛି, ହେଲା। ଦେଖ, male accessory duct or duct system। ଡକ୍ଟଟା କେନୁ ଷ୍ଟାର୍ଟ ହେଇଛେ? ତମର ସେମିନିଫେରସ୍ ଟ୍ୟୁବ୍ୟୁଲ୍ ବାହାରଲା, ତମର ଦେଖ ଇ ଜାଗାରେ ଲୋବ୍ୟୁଲ୍ସ ନୁ ବାହାରଲା, ତ ବହୁତଟେ ଛୋଟ ଛୋଟ ନେଟୱାର୍କ ଲାଇକ୍ ଷ୍ଟ୍ରକ୍ଚର ଅଛେ, ତାହାକେ ରେଟେ ଟେଷ୍ଟିସ୍ କହେସନ୍। ଷ୍ଟାର୍ଟିଂ ଇନୁ ହେଇଛେ। ରେଟେ ଟେଷ୍ଟିସ୍ ବହୁତଟେ ବ୍ରାଞ୍ଚେସ୍ରେ ଡିଭାଇଡ୍ ହେଲା। ତ ଇଟା ନ୍ୟୁମେରସ୍ ଥିଲା, ଗନି ନା ପାର। ତାପରେ ଯେନ୍ଟା ହେବା ଗନି ପାରବ, 15 ଟୁ 20, ତାକେ ନାଁ ଦିଆହେଲା ଭାସା ଏଫେରେନ୍ସିଆ, ଯେ କି ଏଣ୍ଟର କରୁଛେ ଇପିଡିଡାଇମିସ୍ କି। ଇପିଡିଡାଇମିସ୍ ନୁ ତମର କାଣା ଫେର୍ ବାହାରକେ ବାହାରୁଛେ? ତମର ଲୋଅର ଟୁ ଅପର କାଣା? ଭାସ୍ ଡିଫରେନ୍ସ, ଆର୍ ପ୍ଲୁରାଲ ହେଲେ ଭାସା ଡିଫରେନ୍ସିଆ, ହେଲା। ଯୁଡ଼େ ଅଛେ, ଯୁଡ଼େ ଟେଷ୍ଟିସ୍ ବେଲେ ଭାସା ଏଫେରେନ୍ସିଆ, କିନ୍ତୁ ଗୁଟେକେ ଦେଖଉଛେ ବେଲେ ଭାସ୍ ଡିଫରେନ୍ସ। ତାପରେ କାଣା? ଇଜାକୁଲେଟରୀ ଡକ୍ଟ। ଇନୁ ଦେଖ, ଭାସା ଏଫେରେନ୍ସିଆ ଦେନ୍ ଯେନ୍କେ ଯାଏସି, ଇ ଡକ୍ଟକେ କୁହାଯାଏସି ଇଜାକୁଲେଟରୀ ଡକ୍ଟ। ତାପରେ କମନ ଡକ୍ଟ ଯେନ୍ଟା ହେସି ୟୁରେଥ୍ରା। ତ ଏନ୍ତା ହିସାବରେ ସରିଛେ, ହେଲା। ରେଟେ ଟେଷ୍ଟିସ୍ ସୋର୍ କରିଥିବ, ସିରିଏଲ ୱାଇଜ ଲେଖବ ଯେ କିନି ଏକ୍ଜାମ ଟାଇମରେ ଗୁନ୍ଦଲେ ନାଇଁ ହେବ, ନାହେଲେ ଉଲ୍ଟା ପୁଲ୍ଟା ଲେଖିଦେଲ ବେଲେ କନଫ୍ୟୁଜ ହେଇଯିବ। ପହେଲା ରେଟେ ଟେଷ୍ଟିସ୍, ତାପରେ vasa efferentia, then epididymis, then vas deferens, then ejaculatory duct ଆର୍ ଲାଷ୍ଟକେ ୟୁରେଥ୍ରା, ତାପରେ ଆଉଟସାଇଡ୍ ଅଫ୍ the body, ହେଲା। ତ ଦେଖୁନ୍, ରେଟେ ଟେଷ୍ଟିସ୍, ଇଟା ଆଗରୁ ମୁଇଁ ବତେଇ ଦେଇଛେଁ, ଖାଲି ଜାନିଥ ଗୁଟେ ଗୁଟେ ଧାଡ଼ି। ତ seminiferous tubule opens into the vasa efferentia through the rete testis, ହେଲା। ତ ସେମିନିଫେରସ୍ ଟ୍ୟୁବ୍ୟୁଲ୍ ଭାସା ଏଫେରେନ୍ସିଆକେ ଓପନ୍ ହଉଛେ by the connection that is rete testis, ହେଲା। Next, vasa efferentia. The vasa efferentia open into the epididymis, ହେଲା। ଭାସା ଏଫେରେନ୍ସିଆ କେନ୍କେ ଓପନ୍ ହଉଛେ? ଇପିଡିଡାଇମିସ୍। ଏଗେନ୍ ଇପିଡିଡାଇମିସ୍ କାଣା କଲା? Which leads to open vas deferens. Diagram ଦେଖଲ, ଇତାର ପଏଣ୍ଟ କହିଛେ ଦେଖ, it is about 15 to 20 small duct. ମୁଇଁ ଇନୁ ଡାଇଗ୍ରାମରେ ତମକୁ ଚାରଟା ବତେଇଛେଁ, କିନ୍ତୁ ଜାନିଥ ନର୍ମାଲି 15 ଟୁ 20 ଥିସି 3D ଷ୍ଟ୍ରକ୍ଚରରେ ଦେଖବ ବେଲେ। ନେକ୍ସଟ କାଣା କହେଲା? ହଁ, tunica albuginea enter caput of epididymis, ହେଲା। ଦେଖ, ଟୁନିକା ଆଲବୁଜିନିଆ, ଏ ଦେଖ, ଇଟା ଟୁନିକା ଆଲବୁଜିନିଆ, ଇଟା ଟେଷ୍ଟିସ୍ର ଭିତର ପାର୍ଟ ହେ। ଟେଷ୍ଟିସ୍ ସାଙ୍ଗେ ଯେନ୍ଟା ଆଟାଚ୍ ଅଛେ, ଇଟା ହଉଛେ ଇପିଡିଡାଇମିସ୍। ତ ଇ ଟୁନିକା ଆଲବୁଜିନିଆ କେନ୍କେ ଏଣ୍ଟର କରସି ଇପିଡିଡାଇମିସ୍ର? ଇପିଡିଡାଇମିସ୍ର କେପୁଟ୍। କେପୁଟ୍ ବେଲେ କାଣା? ହେଡ୍ ବତେଇଥିଲି। ତ ହେଡ୍କେ ଏଣ୍ଟର କରସି। ହେଡ୍ ନୁ ତାପରେ ତମର କେନ୍କେ ଯିବା? କର୍ପସ୍ ଇପିଡିଡାଇମିସ୍, ବଡି, ତାପରେ ଯିବା କୋଡା ଇପିଡିଡାଇମିସ୍, ହେଲା। ତ ଇ enter into caput of epididymis or head of the epididymis. Next ଦେଖମା ଇପିଡିଡାଇମିସ୍ ବିଷୟରେ। ତ ଇନୁ କ୍ୱେଶ୍ଚନ୍ ମାନେ ନା ପଡ଼େ, ଖାଲି ଜାନିଥ କାହାର ପରେ କେନ୍ଟା ଥିସି। କିନ୍ତୁ 1 ମାର୍କ କ୍ୱେଶ୍ଚନ୍ରେ ଡକ୍ଟ ଭିତରୁ ଯଦି ପଡ଼ୁଛେ ବେଲେ ଇପିଡିଡାଇମିସ୍ ନୁ ସିଓର ପଡ଼ସି, ହେଲା। ଇମ୍ପୋର୍ଟାଣ୍ଟ ହେ। କାଣା ହେ ଦେଖ, it is a C-shaped long coil tube about 6 meter in length, halfly encircle the testis. ତ ଦେଖ, ଇଟା ସି ସେପ୍ଡ ଅଛେ, ଆର୍ ଅଧା ଟେଷ୍ଟିସ୍ କେ କାଣା କରିଛେ? କଭର କରିଛେ। ଏଣ୍ଡ 6 ମିଟର କହିଛେ ବେଲେ ହେଥିର୍ ଲାଗି ମୁଇଁ ଦେଖ ବହୁତ କଏଲ କାଟିଛେ। ଆର୍ ରିଏଲ ଡାଇଗ୍ରାମରେ ବି ଦେଖବ ବହୁତଟେ କଏଲ ଥିବା। 6 ମିଟର ବେଲେ ଇମାଜିନ୍ କର, ହେଲା, ବହୁତଟେ କର୍ଭ ହେଇକରି ଥିବା, ପୁରା ପ୍ୟାକେଜ ହେଇକରି କମ୍ପାକ୍ଟ ଫର୍ମରେ ଥିବା। ତ ହେଟା ସେ ଷ୍ଟ୍ରକ୍ଚର ହଉଛେ ତମର ଇପିଡିଡାଇମିସ୍, ହେଲା। ତ ନେକ୍ସଟ ଇପିଡିଡାଇମିସ୍ କେ ତିନିଟା ପାର୍ଟରେ ଡିଭାଇଡ କରାହେଇଛେ, ହେଲା, ଯେନ୍ଟା କି କୁହାଯାଉଛେ upper wider head part called caput epididymis, middle narrow body called corpus epididymis, lower wider tail portion called cauda epididymis. ତ ତିନିଟା ପାର୍ଟରେ ଡିଭାଇଡ କରାହେଇଛେ। ଏଣ୍ଡ ଫଙ୍କସନ୍ ମେନ୍ ରହେଲା, ଇପିଡିଡାଇମିସ୍ ଯେନ୍ କ୍ୱେଶ୍ଚନ୍ ପଡ଼ସି, 1 ମାର୍କରେ ପଡ଼ସି, କାଣା ଫଙ୍କସନ୍? ତ what is the function of epididymis ପଡ଼ସି। ତ ଜାନିଥ, sperm maturation and temporary storage of sperm କାହାକେ କୁହାଯାଏସି ବେଲେ ଇପିଡିଡାଇମିସ୍। ମିନ୍ସ ଇପିଡିଡାଇମିସ୍ର ଯୁଡ଼େ ଫଙ୍କସନ୍ ଅଛେ। ସ୍ପର୍ମଟା ଯେତେବେଲେ ସେମିନିଫେରସ୍ ଟ୍ୟୁବୁଲରେ ବାହାରୁଛେ, ସେଟା ଡେଭଲପମେଣ୍ଟ ଅଧା ହିସାବରେ ହେଇଥିସି। ମିନ୍ସ କହିପାରମା ଡେଭଲପମେଣ୍ଟଟା ଚାଲିଥିସି ଆରୁ ହେଇଥିସି। ତ କିଛି ଡେଭଲପମେଣ୍ଟ ଆର୍ ନରିଶମେଣ୍ଟଟା ମିଲଲା ପରେ ଆଗକେ ଷ୍ଟୋର ହେସି କେନୁ? ଇପିଡିଡାଇମିସ୍ରେ, ଆର୍ ତାର ମେଚୁରେସନ୍ ହେସି, ହେଲା। ତ ଦେଖ, ଇନୁ ବତେଇଛେ, ପର୍ସନ ହିସାବରେ ଖାଲି ବତା ହେଇଛେ, ତମକୁ ଏତ୍କି ଡିପଲି ନା ପଡ଼େ କି କେନ୍ ଇପିଡିଡାଇମିସ୍ରେ ସ୍ପର୍ମ ମେଚୁରେସନ୍ ହେସି ଏଟସେଟ୍ରା ନା ପଡ଼େ। ଖାଲି ପଚରାବା କି ମେଲ୍ ରିପ୍ରଡକ୍ଟିଭ ସିଷ୍ଟମରେ ଟେମ୍ପୋରାରୀ ଷ୍ଟୋରେଜ ଅଫ୍ ସ୍ପର୍ମ କାହାକେ କୁହାଯାଏସି ଅର୍ ସ୍ପର୍ମ ମେଚୁରେସନଟା କେନୁ ହେସି ବୋଲି ଖାଲି କ୍ୱେଶ୍ଚନ୍ ପଚରାବା। ଇପିଡିଡାଇମିସ୍ର ଇ ପାର୍ଟ ମାନେ ଏତ୍କି ଡିଟେଲ୍ସରେ ନା ପଚରେ। ତ ଜାନିଥ, ସ୍ପର୍ମ ମେଚୁରେସନଟା ତମର ହେଡ୍ ଇପିଡିଡାଇମିସ୍ ଅର୍ କେପୁଟ ଇପିଡିଡାଇମିସ୍ରେ ହେସି, ଆଉ କୁହାଯାଏସି temporary storage of sperm cauda epididymis, means ତାର ଟେଲ୍ ପର୍ସନରେ କିଛି ସମୟ ପର୍ଯ୍ୟନ୍ତ ସେ ସ୍ପର୍ମଟା ରହେସି। ଷ୍ଟାର୍ଟିଂ ହେଇଯାଏସି ବଡିନୁ ଆର୍ ଟେଲ୍ ତକ୍ ପୁରା ରହିଯାଏସି। ଟେମ୍ପୋରାରୀ ଷ୍ଟୋରେଜ ବୋଲେ ପୁରା ପରମାନେଣ୍ଟ ଷ୍ଟୋରେଜ ନା ହୁଏ, ତାପରେ ଫେର୍ ରିଲିଜ୍ ହେସି, ହେଲା। ଏଗେନ୍ କହେଲା ଦେଖ, cauda epididymis is also attached to scrotal sac by a connective tissue called gubernaculum. ହେଲା, ତ କୋଡା ଏପିଡିଡାଇମିସ୍ ତମର କାଣା ଆଟାଚ୍ ହେଇଛେ? ଓନ୍ଲି କୋଡାଲ ପାର୍ଟଟେ କହେମା, ଇ ପାର୍ଟଟା, ହେଲା। ତମେ ଡାଇଗ୍ରାମ ଦେଖ, ହେଲା, ତ ଇନୁ ଆଉଛେ, ସେଟା ତମର ଗୁବର୍ନାକୁଲମ୍ ଅର୍ ସ୍କ୍ରୋଟାଲ ସେକ୍ ନୁ କନେକ୍ସନରେ ଆଟାଚ୍ ହେଇଛେ। ତ ଇ ସ୍କ୍ରୋଟମ୍ ସାଙ୍ଗେ ଆଟାଚ୍ କରୁଛେ ଯେନ୍ କନେକ୍ଟିଭ ଟିସ୍ୟୁ, ତାକେ ଗୁବର୍ନାକୁଲମ୍ କହେସୁଁ। ସୋର କରିଥିବ। ଇଟା ବି 1 ମାର୍କରେ କ୍ୱେଶ୍ଚନ୍ ପଡ଼ସି। ମିନ୍ସ ଜାନିଥ, ଡାଇଗ୍ରାମରେ ଯେତେ ବି ୱାର୍ଡ ଅଛେ, କିଛି ନା କିଛି 1 ମାର୍କରେ ପଡ଼ସି। ନେକ୍ସଟ ହେଲା ଭାସ୍ ଡିଫରେନ୍ସ, ଅର୍ ଯାହାକେ କହୁଛୁଁ ଡକ୍ଟସ୍ ଡିଫରେନ୍ସ। ଆର୍ ପ୍ଲୁରାଲରେ ହେଲେ କାଣା ହେଲା? ଭାସା ଡିଫରେନ୍ସିଆ ବୋଲି କହେମା। ତ କାଣା କହୁଛେ ଦେଖ, a pair of tubular or muscular tube lower end of the caudal epididymis and leave the scrotum and enter into the abdominal cavity by inguinal canal. ତ ଇଟା ଗୁଟେ କାଣା ମସ୍କୁଲାର ଟ୍ୟୁବ୍ ହେ, କେନୁ ଥିସି? Lower end of cauda epididymis, ହେଲା, କୋଡା ଇପିଡିଡାଇମିସ୍ର ଲୋଅର ଏଣ୍ଡରେ ଥିସି। ତ ତମେ ଦେଖିଥିବ, ଟେଷ୍ଟିସ୍ ଯଦି ଚାହେତା ଉପରକେ ପଲେଇ ଯାଏତା ଡାଇରେକ୍ଟ, କିନ୍ତୁ ନାଇଁ, ସେନୁ ଗୁଟେ କନେକ୍ସନ୍ ଅଛେ ଇପିଡିଡାଇମିସ୍, ତ ଉପରୁ ଫେର୍ ତଲକେ, ହେଲା, ସରି, ଉପରୁ ତଲକେ, ତଲୁ ଫେର୍ ଉପରକେ ଯାଉଛେ। ତ ଯେନ୍ଟା ହଉଛେ ଭାସ୍ ଡିଫରେନ୍ସ। କାଁ ହେଲା ଯେନ୍ତା ଯାଉଛେ? ଇ ଯେନ୍ ସି ଲାଇକ୍ ଷ୍ଟ୍ରକ୍ଚରଟେ ଫର୍ମ ହେଲା, ହେଟା ହଉଛେ ତମର ଇପିଡିଡାଇମିସ୍, ହେଲା। ତମେ କ୍ୱେଶ୍ଚନ୍ ପଚରେଇ ପାର, ଡାଇରେକ୍ଟ କେନ୍ତା ନାଇଁ ଗଲା ଇପିଡିଡାଇମିସ୍, ଉପର ହେଇକରି କାଁ ହେଲା ଯେ ଗଲା, ଇପିଡିଡାଇମିସ୍ ହେଇକରି ତଲ ଆଡୁ କାହିଁ ଗଲା? କାଁ ହେଲା ଯେ ଇପିଡିଡାଇମିସ୍ର ଫଙ୍କସନ୍ ଅଛେ, ମେଚୁରେସନରେ ବି ହେଲ୍ପ କରୁଛେ ଆର୍ ଟେମ୍ପୋରାରୀ ଷ୍ଟୋରେଜ କରୁଛେ। ହେଥିଲାଗି ଟେଷ୍ଟିସଟା ତଲ ଆଡୁ ହେଇକରି ଉପରକେ ଯାଇଛେ। ଯେନ୍ ତଲ ଆଡେ ଅଛେ, ତ ଇଟା କେନ୍ ପାର୍ଟ ଏ? ତମର କଡା ଇପିଡିଡାଇମିସ୍ ଆଡୁ ଜଏନ୍ ହେଇଛେ, ତାପରେ ଉପରକେ ହେଇଛେ। ତ ଦେଖ, ଇନୁ ତମର ଅଛେ ସ୍କ୍ରୋଟାଲ ସେକ୍, ବଟ୍ ଯେତେବେଲେ ଇ ଇପିଡିଡାଇମିସ୍, ସରି, ତମର ଭାସ୍ ଡିଫରେନ୍ସ ବାହାରୁଛେ କଡା ଇପିଡିଡାଇମିସ୍ ନୁ, ଏଣ୍ଟର କରୁଛେ ଇଙ୍ଗୁଏଲ କେନାଲ କେ, ହେଲା। ଇନୁ ଡାଇଗ୍ରାମ ଦେଖ, ମୁଇଁ କାଟିଛେ, ଇଟା ଏଣ୍ଟର କରୁଛେ ଏବଡୋମିନାଲ କେଭିଟି ଭିତରକେ ଢୁକବା ବାଇ ଦ ଇଙ୍ଗୁଏଲ କେନାଲ। ତ ନେକ୍ସଟ ପଏଣ୍ଟ ମୁଇଁ ବତେଇଛେ ଦେଖ। ହଁ, it leave the scrotum, scrotum କେ ଛାଡ଼ି ଦଉଛେ and enter to the abdominal cavity, ଭିତରକେ ଢୁକୁଛେ କିଏ? ଟେଷ୍ଟିସ୍, ସରି, ଭାସ୍ ଡିଫରେନ୍ସ ବାଇ ଇଙ୍ଗୁଇନାଲ କେନାଲ, ହେଲା, ତ ତମର ସ୍କ୍ରୋଟମ୍ ନୁ ବାହାରି କରି ଭିତରକେ ଢୁକୁଛେ। ଡାଇଗ୍ରାମରେ ଦେଖ ତମର, ଏ ଦେଖ, ତମର କାଣା ଭାସ୍ ଡିଫରେନ୍ସ ଏଣ୍ଟର କରୁଛେ। ଇଟା ତମର ଇଙ୍ଗୁଇନାଲ କେନାଲ କାଟିଛେ, ଆର୍ ଭିତରକେ ଯେନ୍ଟା କେଭିଟି, ଇ ପୋର୍ସନଟା ଯେତେ ରହେଲା, ଇଟା ତମର ଏବଡୋମିନାଲ କେଭିଟି ଭିତରେ ଅଛେ, ହେଲା। Then it is about 40 centimeter long. ତାର ଲଙ୍ଗଟା 40 centimeter. It becomes swollen to form a small ampulla which act as storage chamber of semen. ହେଲା, ତ ଜାନିଥ, ହେନୁ ଗୁଟେ ସ୍ୱୋଲେନ୍ ପାର୍ଟଟେ ଡେଭଲପ ହଉଛେ। ତ ଦେଖ, ତମର ଭାସ୍ ଡିଫରେନ୍ସ ଉପରକେ ଢୁକଲା, ଏବଡୋମିନାଲ କେଭିଟି ଭିତରକେ ହେଇକରି ଆର୍ ଏବଡୋମେନକେ, ତାପରେ ଗୁଟେ ସ୍ୱୋଲେନ୍ ପାର୍ଟଟେ ଡେଭଲପ ହଉଛେ, ତାହାକେ ଏମ୍ପୁଲା କହୁଛୁଁ, ଯେନୁ କି କୁହାଯାଉଛେ temporary storage of semen or sperm. ତ ଇନୁ କ୍ୱେଶ୍ଚନ ଯଦି ପଡ଼ଲା ବେଲେ ଟେମ୍ପୋରାରୀ ଷ୍ଟୋରେଜ ଇପିଡିଡାଇମିସ୍ ଏ, ଏମ୍ପୁଲାରେ କିଛି ସମୟ ରହେସି, କିନ୍ତୁ କହି ନା ପାରୁ କି ପୁରା ଇନୁ ଯେନ୍ତା ମେଚୁରେସନ୍ ଆର୍ ଷ୍ଟୋରେଜ ସବୁ କାମ କରୁଛେ, ଇନୁ ହେନ୍ତା କାମ ନା କରେ। ଜଷ୍ଟ କହିପାରମା ଯେନ୍ ସ୍ପିଡରେ ଆଉଛେ ଟିକେ ସ୍ଲୋ ହେଇକରି ଏଗେନ୍ ସ୍ପିଡରେ ଯିବା, ତ କିଛି ରହିଯିବା। ଗୁଟେ ଯେନ୍ତା ୱାଟର ଗୁଟେ ଟ୍ୟୁବରେ ଯାଉଛେ, ନର୍ମାଲ ସ୍ପିଡରେ ଗଲେ କେନ୍ତା ଯାଉଥିବା, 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 କଣ୍ଟିନ୍ୟୁଅସ୍ ଯାଉଥିବା। କିନ୍ତୁ ଦେଖବ, ପାନି ଟିକେ ବନ୍ଦ ହେଇଗଲେ, ସ୍ପିଡ କମ୍ ହେଇଗଲେ କାଣା କହେସୁଁ? ରହିଯାଏସି ସେ ଟ୍ୟୁବରେ। ତ ସେ ଜାଗାନୁ ଟିକେ ରହେସି ବୋଲି କୁହାଯାଇଛି। ଏନ୍ତା ନାଇଁ କି ବହୁତ ଟାଇମ୍ ରହେବା, ଯେନ୍ତା କି ତମେ ଇପିଡିଡାଇମିସରେ ରହୁଥିଲା, ହେନ୍ତା ନାଇଁ ରହେ। କିନ୍ତୁ 1 ମାର୍କ କ୍ୱେଶ୍ଚନ ଯଦି ପଡୁଛି ଟେମ୍ପୋରାରୀ ଷ୍ଟୋରେଜ ଅଫ୍ ସ୍ପର୍ମ ବେଲେ ଓନ୍ଲି ଇପିଡିଡାଇମିସ୍ ଲେଖବ, ଏମ୍ପୁଲା କେହି ନାଇଁ ଲେଖବ, ରଙ୍ଗ ହେଇଯିବା। ହେଲା। Next, it joined by duct from seminal vesicle to form ejaculatory duct. ତ ଇ କାହା ସାଙ୍ଗେ ଜଏନ୍ ହଉଛେ? Seminal vesicle to form ejaculatory duct. ତ ଦେଖ, ଇଟା ଏମ୍ପୁଲା, ଇଟା ତମର ଭାସ୍ ଡିଫରେନ୍ସ। ତ ଏମ୍ପୁଲା ଫର୍ମ ହେଲା, ତାପରେ ସେମିନାଲ ଭେସିକିଲର ଡକ୍ଟ, ତାପରେ କାଣା ଫର୍ମ ହଉଛେ ବେଲେ ଇଜାକୁଲେଟରୀ ଡକ୍ଟ। ହେଲା। ତ ନେକ୍ସଟ ଦେଖୁଁ ଇଜାକୁଲେଟରୀ duct. It is a pair of duct about 2 to 4 centimeter long. ହେଲା, ତ ଦୁହି ସାଇଡରେ ଥିସି, ଆଉ ତାର ଲମ୍ବାଟା 2 ଟୁ 4 ସେଣ୍ଟିମିଟର, ବହୁତ ଛୋଟଟେ। ଏ ଦେଖ, ଇନୁ ସେ ଷ୍ଟାର୍ଟ ହେଲା, ଇନୁ ସେ ସରିଗଲା। ଆର ସାଇଡ ବି ଇନୁ ଇଟା, ଇଆଡ଼େ ତମର ସେମିନାଲ ଭେସିକିଲ ଏନ୍ତା କରି ଅଛେ। ତ ଇ ଯେନ୍ ଗ୍ରୀନ୍ କଲର ଦେଖିଛେଁ, ହେଟା ହଉଛେ ତମର ଇଜାକୁଲେଟରୀ duct. Ejaculatory duct again continue ହେସି ଯେନ୍ ଲମ୍ବା ଟ୍ୟୁବ୍, ହେଟାକେ ୟୁରେଥ୍ରା କହେସୁଁ। ହେଲା, ଇନୁ ଦେଖ ବତେଇଛେ, ହଁ, ଇଜାକୁଲେଟରୀ ଡକ୍ଟ କେନ୍ତା ଫର୍ମଡ ହେଇଛେ ବତେଇଛେ। It is formed by the joining of vas deferens plus or and seminal vesicle duct. ହେଲା, ତ ଭାସ୍ ଡିଫରେନ୍ସ, ଇନୁ ଦେଖ, ଇଟା ଭାସ୍ ଡିଫରେନ୍ସ ହେଲା, ଆର୍ ସେମିନାଲ ଭେସିକିଲର ଡକ୍ଟର ଜଏନିଂରେ ଯେନ୍ଟା ଫର୍ମଡ ହେଲା, ହେଟା ହଉଛେ ତମର କାଣା? Ejaculatory duct. Next, it open into urethra in region of prostate gland. ତ ୟୁରେଥ୍ରାରେ ଓପନ୍ ହଉଛେ, ଇ ଜାଗାରେ ତମର ପ୍ରୋଷ୍ଟେଟ୍ ଗ୍ଲାଣ୍ଡ ଅଛେ, ହେଲା। ତମେ ଏ ଦେଖ, ଇ ଡାଇଗ୍ରାମରେ ପ୍ରୋଷ୍ଟେଟ୍ ଗ୍ଲାଣ୍ଡ, ତାପରେ ତମର ୟୁରେଥ୍ରାକେ ଓପନ୍ ହଉଛେ। ନେକ୍ସଟ କହିଲା, it carry seminal fluid and sperm to the urethra. Obviously seminal vesicle ଦେଇକରି ଯାଉଛେ, ତ ସେମିନାଲ ଭେସିକିଲରେ ସେମିନାଲ ଫ୍ଲୁଇଡ୍ ବାହାରଲା, ଇଆଡ଼ୁ ସ୍ପର୍ମ ଆଇଲା, ତ ଦୁଇଟା ମିଶିକରି ଭିତରକେ ଯିବା। ମିନ୍ସ ଇନୁ ଯେନ୍ ଗ୍ଲାଣ୍ଡରେ କିଛି ଫ୍ଲୁଇଡ୍ ବାହାରବା ଆର୍ ସ୍ପର୍ମ ସାଙ୍ଗେ ମିଶବା, ସେଟାକେ ତମର କାଣା ହଉଛେ, ଟୋଟାଲ ସେମିନାଲ ଫ୍ଲୁଇଡ୍ ଆର୍ ସ୍ପର୍ମ ମିଶିକରି ୟୁରେଥ୍ରାକେ ବଢ଼ବା କହିଛେ। Next, urethra. It is the common tube for the both the excretory system and the reproductive system. ହେଲା, ତ ମୁଇଁ କହିସି ସବୁବେଲେ ଏକ୍ସକ୍ରିଟୋରୀ ସିଷ୍ଟମରେ ତମର ଦେଖ, ଇଟା ହଉଛେ ୟୁରିନାରୀ ବ୍ଲାଡର ଏ, ଯେନୁ କି ୟୁରିନ୍ ଷ୍ଟୋର ହେଇକରି ଅଛେ ଇ ପାଉଚରେ, ତ ଇ ଡାଇରେକ୍ଟ ୟୁରିନ୍ ପଡୁଛେ। କିନ୍ତୁ ଇଆଡ଼ୁ କାଣା ହଉଛେ, ସ୍ପର୍ମ ହେଇକରି ସେଇ କାହାର ଦେଇକରି ପଡୁଛେ ୟୁରିନ୍। ତ ଦେଖ, ଇ ପୁରା ଲାଇନଟା କମନ୍ ପାଥୱେ ବୋଥ୍ ସ୍ପର୍ମ ଲାଗି ବି ଅର୍ ୟୁରିନ୍ ଲାଗି ବୋଲି। ହେଥିଲାଗି ତାକେ କମନ୍ ପାଥୱେ କୁହାଯାଏସି ୟୁରେଥ୍ରାକେ। ଇଟା ବି 1 ମାର୍କରେ ପଡ଼ବା। ଦେଖ, common pathway of both excretory and reproductive system. ଅର୍ ଇ ଡକ୍ଟକେ ଆଉ ଗୁଟେ ଡକ୍ଟ କୁହାଯାଏସି, ଇ ଡକ୍ଟର ଆଉ ଗୁଟେ ନାଁ ଅଛେ, ଦେଖ, ୟୁରିନୋଜେନାଇଟାଲ ଡକ୍ଟ କୁହାଯାଏସି। ନାଁ ସୋ ରଖିଥ। ହେଲା, ୟୁରିନୋ ବୋଇଲେ ୟୁରିନ୍ ବାହାର କରବା, ଜେନାଇଟାଲ ବୋଇଲେ ରିପ୍ରୋଡକ୍ଟିଭ ପାର୍ଟ, ତ ଜେନାଇଟାଲ ପ୍ରଡକ୍ଟ ବି ବାହାର କରବା, ତ ୟୁରିନୋଜେନାଇଟାଲ ଡକ୍ଟ ବି କୁହାଯାଏସି। କାହାକେ? ୟୁରେଥ୍ରାକେ। ହେଲା, it runs through the penis and open to the outside at the tip of the penis. ତ ଇଟା ରନ୍ କରିଥିସି କେନକେ? ପେନିସ୍କେ, ଆଉଟସାଇଡ୍ ଅଫ୍ the penis. ହେଲା, it consist of three part. ଏକର୍ଡିଂ ଟୁ ପୋଜିସନ ପିଲେ ତିନିଟା ପାର୍ଟରେ ଖାଲି ଡିଭାଇଡ ହେଇଛେ। ଏକ୍ସଟ୍ରା ଖାଲି ଜାନିଥ, ନାଇଁ ଲେଖଲେ ବି ହେବା, ଏଇ ଯୁଡ଼େ ପଏଣ୍ଟ ଲେଖଲେ ବି ଚଲବା। ମୁଇଁ ଇଟା ଖାଲି ଜଷ୍ଟ ବୁଝେଇ ଦେଇଛେଁ। Prostatic urethra, membranous urethra and penile urethra. ତ ପୋଜିସନ ଖାଲି ଦେଖିଦିଅ, ଯେନୁ ତୁମର ପ୍ରୋଷ୍ଟେଟିକ୍ ଗ୍ଲାଣ୍ଡ ଅଛେ, ତ ସେ ପାର୍ଟଟାକେ ଆମେ ପ୍ରୋଷ୍ଟେଟିକ୍ ୟୁରେଥ୍ରା କହେମା। ମେମ୍ବ୍ରେନସ୍ ୟୁରେଥ୍ରା କାଣା? ଯେନୁ ତମର କହିପାରମା, ସେ ଡକ୍ଟଟା, ଇଜାକୁଲେଟ୍ ଡକ୍ଟଟା ଇ ବାଟୁ ବାହାରିଥିଲା, ତ ସେଟାକେ ମେମ୍ବ୍ରେନସ୍ ୟୁରେଥ୍ରା କହେମା। ଆର୍ ଯେନ୍ଟା ତମର ପେନିସ୍ର ଏଣ୍ଡ ରିଜନରେ ଅଛେ ଯେନ୍ ୟୁରେଥ୍ରା, ତାକେ ପେନାଇଲ୍ ୟୁରେଥ୍ରା କୁହାଯାଉଛି। ତ ଇଟା ଇନିସିଆଲ, ମିଡିଲ ଏଣ୍ଡ ଟର୍ମିନାଲ, ତ ସେ ହିସାବରେ ନାଁ ଅଛେ। ତ ଇଟା ପ୍ରୋଷ୍ଟେଟ୍ ଗ୍ଲାଣ୍ଡ ପାଖେ ଅଛେ, ପ୍ରୋଷ୍ଟେଟିକ୍ ୟୁରେଥ୍ରା। ମେମ୍ବ୍ରେନସ୍ ୟୁରେଥ୍ରା ବେଲେ ଇଟା ତମର ଇଜାକୁଲେଟରି ଡକ୍ଟରେ କନେକ୍ଟ କରୁଛେ, ଆର୍ ପେନାଇଲ୍ ଯେନ୍ଟା କି କଣ୍ଟିନ୍ୟୁଅସ୍ କରି କରି ଯାଉଛେ, ହେନ୍ତା ହିସାବରେ ଭାବ, ହେଲା। Next, urethra has two sphincter. ସ୍ପିଙ୍କ୍ଟର ନାଁ ଶୁନିଛ, ଯେନ୍ଟା ତମର ଭାଲ୍ଭ ଥିସି ହାର୍ଟରେ, ଯେନ୍ଟା କି ୱାନ୍ ୱେ ଟ୍ରାଫିକ୍, ଥରେ ଯଦି ଗଲା କିଛି ବି ଫ୍ଲୁଇଡ୍ I ନା ପାରେ, ହେନ୍ତା ସ୍ପିଙ୍କ୍ଟରର କାମ ହଉଛେ ଓପୋଜ କରବାରଟା। ଯଦି କିଛି ବି ତମର ସ୍ପିଙ୍କ୍ଟର ଷ୍ଟୋମାକରେ ଥିଲା, ସୋର କର, କିଛି ବି ଫୁଡ୍ ଏଣ୍ଟର କରୁଥିଲା ବେଲେ ଫୁଡ୍ ଫେର୍ ଉପରକେ ନାଇଁ ଯାଉଥିଲା, ସ୍ପିଙ୍କ୍ଟର ତାକେ ଓପୋଜ କରୁଥିଲା। ତ ଜାନିଥ, urethra has two sphincter, internal sphincter and external sphincter, ହେଲା। ଇଣ୍ଟରନାଲ ସ୍ପିଙ୍କ୍ଟରଟା ସ୍ମୁଥ ମସଲରେ ବନିଥିସି ଏଣ୍ଡ ଏକ୍ସଟର୍ନାଲ ସ୍ପିଙ୍କ୍ଟରଟା ଷ୍ଟ୍ରାଏଟେଡ୍ ମସଲରେ ବନିଥିସି, ହେଲା। ଆର୍ ଇଣ୍ଟରନାଲ ସ୍ପିଙ୍କ୍ଟରଟା ଇନଭଲ୍ୟୁଣ୍ଟାରୀ ଏ ପିଲେ, ଆମର୍ କଣ୍ଟ୍ରୋଲରେ ନାଇନ, କିନ୍ତୁ ଏକ୍ସଟର୍ନାଲ ସ୍ପିଙ୍କ୍ଟରଟା ଭଲ୍ୟୁଣ୍ଟାରୀ ଏ, ଯେନ୍ଟା କି ଆମର୍ କଣ୍ଟ୍ରୋଲରେ ଅଛି। ତ କେନୁ ଥିସି ଦେଖ, ତମର ଇ ଜାଗାରେ ତମର ଇଣ୍ଟରନାଲ ଅର୍ ସ୍ମୁଥ ମସଲ ଥିସି, ଯେନ୍ଟା କି ୟୁରିନାରୀ ବ୍ଲଡରର ଇ ରିଜନରେ ଥିସି। ଆର୍ ଯେନ୍ କନେକ୍ସନ ହଉଛେ ଦୁହି ସାଇଡରେ, ତମର ଇଜାକୁଲେଟରି ଡକ୍ଟର ହେଇ ସାଇଡରେ ତମର ଏକ୍ସଟର୍ନାଲ ଅର୍ ଷ୍ଟ୍ରାଏଟେଡ୍ ମସଲରେ ବନିଥିସି, ଯେନ୍ଟା କି ହଉଛେ ଏକ୍ସଟର୍ନାଲ ସ୍ପିଙ୍କ୍ଟର, ଯେନ୍ଟା କି ଭଲ୍ୟୁଣ୍ଟାରୀ ଏ ବୋଲି କୁହାଯାଏସି, ହେଲା। ତ ଇଟା ସରଲା ତମର କାଣା ଡକ୍ଟ। ନେକ୍ସଟ କ୍ଲାସରେ ଆମେ ଏସେସରି ଗ୍ଲାଣ୍ଡ ପଢ଼ମା, ତାପରେ ମେଲ୍ ରିପ୍ରଡକ୍ଟିଭ ସିଷ୍ଟମଟା କମ୍ପ୍ଲିଟ ହେବା।